ସମ୍ବଲପୁରୀ ଭାଷାକେ ଭଲ୍ ପାଉଥିବାର ମୋର୍ ଦାଦା, ଭାଇ, ବହେନ୍ମାନକୁ ମୋର୍ ଜୁହାର୍। ଭିଡିଓରେ କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ଲାଇକ୍ ଆଉ ସବସ୍କ୍ରାଇବ୍ଟେ କରିଦେବେ। ଆଜିର୍ କଥା ନି, ମିଛୁଆ ରାଧୁଆ। ଗୁଟେ ଗାଁନେ ଛେଲିଆ ପିଲା ଗୁଟେ ରହୁଥିସି। ତାର୍ ନାଁ ରାଧୁଆ। ସେ ସବୁଦିନ ଜଙ୍ଗଲକେ ଛେଲ୍ ଗାଏ ଚରେଇ ନେଉଥିସି। ସାଧା ସିଧା ପିଲାଟେ। ଗାଁନେ ଯାର୍ ଘରେ ଯିଏ ଯାଏଁ କାମ୍ କବାର୍ ବର୍ଗିଲେ ହଁ କରି କରିଦେସି। ଦେଖବାକେ ତାର୍ ସବୁ ଚାଲିଚଲନ୍ ଭଲ୍, ହେଲେ ଗୁଟେ ଚଲନ୍ଟା ଖରାପ୍। ସେ ଅଟପଟ୍ ମିଛୁଆଟା। କଥା କଥାକେ ମିଛ୍ କହେବା, ଗାଁର୍ ଲୋକକେ ଠକବା, ଭକୁଆ ବନାବା। ଆର୍ ଲୋକ୍ ଠକେଇ ହେଲେ ମଜା ନେଇ ନେଇ ହସ୍ବା। ତାର୍ ଇ ଚଲନ୍ ଲାଗି ଗାଁର୍ କେତେ ଲୋକ୍ କେତେ ଥର୍ ହଇରାଣ୍ ହେଇଛନ୍। ଭକୁଆ ବନିକରି ଛୁଚା ହାତେ ଘରକେ ଫିରି ଆସିଛନ୍। ତାର୍ ମା ବାପା ତ ଚିନ୍ତା କରୁଥିଲେ, ଗାଁର୍ ସିଆନ୍ ଭଦ୍ର ଲୋକ୍ ବି ତାହାକେ ବୁଝଉଥିଲେ, "ବାବୁରେ, ତୁଇ ଏତେ ଭଲ୍ ପିଲାଟେ, ଏତେ ମିଛ୍ କଥା କାଏଁ କହୁଛୁ? ମିଛ୍ କଥା କହେବାର୍ ଭଲ୍ ନାଇଁସେ। ତୁଇ ଯଦି ଏନ୍ତା ସବୁବେଲେ ମିଛ୍ କହୁଥିବୁ, ବିପଦ୍ ଆପଦ୍ରେ ଯଦି ସତ୍ କହେଲେ ବି ତତେ କିଏ ବିଶ୍ୱାସ୍ ନାଇଁ କରନ୍।" ହେଲେ ରାଧୁଆ ଯେତେ ଲୋକ୍ ବୁଝାଲେ ବି ଇ କାନେ ଶୁନି ଆର କାନେ ବାହାର୍ କରି ଦେଉଥିସି। ଦିନେ ରାଧୁଆ ଜଙ୍ଗଲକେ ଛେଲ୍ ଗାଏ ଚରେଇ ନେସି। ବସି ବସି ବୁଦ୍ଧିଟେ ପାଞ୍ଚସି। କେତେ ଗାଁର୍ ଗୁଟେ ଗୁଟେ ଲୋକକେ ଭକୁଆ ବନାମି। ଆଜି ଗାଁ ସାରାର୍ ଲୋକକେ ଟିକେ ଭକୁଆ ବନେଇ ଦେଖ୍ସି କହି ଜଙ୍ଗଲର୍ ଗୁଟେ ଡେଙ୍ଗ୍ ଗଛ୍କେ ଚଢ଼୍ସି ଆର୍ ରଢ଼ି ଛାଡ଼୍ସି, "ଧାଇଁ ଆସ, ଧାଇଁ ଆସ, ଗାଁର୍ ଲୋକ୍ ଯେତେ ଧାଇଁ ଆସ, ମୋର୍ ଛେଲ୍ ଗାଏକେ ବାଘ୍ ଖାଇକରି ମତେ ଖାଏବାକେ ଜଗିଛେ, ଧାଇଁ ଆସ" ବୋଲି ରଢ଼ି ଛାଡ଼୍ସି। ଇ ରଢ଼ିଟା ଗାଁର୍ ଲୋକ୍ ଶୁନି ଯିମୁ କି ନାଇଁ ଯିମୁ କହି ଭାବା ଚିନ୍ତା ହେସନ୍। ଏନ୍ତା କଥାଟା ହେଲେ ମିଛ୍ କହେବାକେ କହି ଯାର୍ ଯେନ୍ତା ଠେଙ୍ଗା ବାଡ଼ି ଧରି ଗାଁ ସାରା ଲୋକ୍ ଜଙ୍ଗଲକେ ଧାଇଁସନ୍। ଧାଇଁ ଯାଇକରି ଦେଖସନ୍ ଯେ ରାଧୁଆ ଗଛ୍ ଉପରେ ଚଢ଼ିଛେ ଆର୍ ତାର୍ ଛେଲ୍ ଗାଏ ସବୁ ଚରୁଛନ୍। ଗାଁର୍ ଲୋକମାନେ ପଚରାସନ୍, "କାଇଁଛେ ବାଘ୍? କେନ ଅଛେ ବାଘ୍ ରାଧୁଆ?" ରାଧୁଆ କହିସି, "ବାଘ୍? ବାଘ୍ ଜଙ୍ଗଲ ଭିତରେ ଥିବା, ମୁଇଁ କାଏଁ ଦେଖିଛେଁ?" ଗାଁର୍ ଲୋକ୍ କହେସନ୍, "ନାଇଁ ତ ଦେଖି, କାଏଁ ସେ ଧାଇଁ ଆସ, ଧାଇଁ ଆସ ବୋଲି ରଢ଼ି ଛାଡ଼ୁଥିଲୁ?" ରାଧୁଆ କହିସି, "ଓହୋ, ହେଟା ତ ମୁଇଁ ହେନ୍ତା ହିଁ ମଜାରେ ଡାକୁଥିଲି ଯେ ମୋର୍ ଡାକ୍ ଶୁନି କିଏ କିଏ ଧାଇଁ ଆଏବେ କହି। ତମେ ତ ସତ୍କେ ସତ୍ ଗାଁ ଯାକି ଲୋକ୍ ଧାଇଁ ଆସିଛ।" ଗାଁ ଲୋକେ ରାଧୁଆକେ ଗାଲି କରସନ୍। ରାଧୁଆ ଜୋର୍ ଜୋର୍ ସେ ହସୁଥିସି। ହେତ୍କେ ଗାଁବାଲା କୁହାକୁହି ହେସନ୍, "ଚାଲ ହୋ, ଚାଲ, ଘରକେ ଫିର୍ମା। ଇ ମିଛୁଆ ରାଧୁଆ ଆଜି ଫେର୍ ଆମକେ ଠକିଦେଲା।" ଆର୍ ଦିନେ ଇଟାର୍ କଥା କିଏ ସତ୍ ନାଇଁ କରବ କହି ଯାର୍ ଘରକେ ସେ ଯାଏସନ୍। ରାଧୁଆ ଆଜି ଗାଁ ସାରା ଲୋକକେ ବେଡ଼ା ବନାଲି କହି ଦିନ୍ ଗୁଟେ ସେ କଥାକେ ଭାବି ଭାବି ହସୁଥିସି। ଏନ୍ତା ଦିନେ ଦୁଇ ଦିନ୍ ଗଲା ଉତାରୁ ସେଦିନେ ରାଧୁଆ ଜଙ୍ଗଲକେ ଛେଲ୍ ଗାଏ ଚରେଇ ନେଇଥାଏ। ଏନ୍ତା ଅଞ୍ଝଟେ ବସୁ ବସୁ ଦେଖସି ଯେ ବାଘ୍ ଗୁଟେ ତାହାକେ ଛପୁଚେ। ଇଟା ଦେଖିକରି ରାଧୁଆର୍ ହିଆଁ ଉଡ଼ି ଯାଇସି। ସେ କେନ୍ତା କର୍ମି କେନ୍ତା ନାଇଁ ବୋଲି ଗଛ୍ ଉପରକେ ଚଢ଼ି ଯାଇସି ଆର୍ ଗାଁର୍ ଲୋକକେ ରଢ଼ି ଛାଡ଼ସି, "ଧାଇଁ ଆସ ହୋ, ମତେ ବାଘ୍ ବେଟି ନେଉଛି। ଧାଇଁ ଆସ ହୋ, ଆଜି ମତେ ସତେ ବାଘ୍ ବେଟି ନେଉଛି।" ଇ ରଢ଼ିଟା ଗାଁବାଲେ ଶୁନସନ୍ ଆର୍ କୁହାକୁହି ହେସନ୍, "ଦିନେ ଧାଇଁ ଗଲୁଁ ବୋଲି ଭାବିଛେ ସବୁଦିନ୍ ବେଡ଼ା ବନାବା। ଦିନୁ ଦିନ୍ ତାର୍ ମିଛ୍ କହେବାଟା ବହପି ଯାଉଛେ। ଆଜି ସ୍ୱୟଂ ଫାଟି ରଢ଼ି ରଢ଼ୁ, କିଏ ନାଇଁ ଯଉଁ" କହି ଗୁଟେ ଲୋକ୍ ବି ନାଇଁ ଯନ୍। ରାଧୁଆ ରଢ଼ି ରଢ଼ି ଡାକୁଥିସି, ଦେଖସି ଯେ କିଏ ଗୁଟେ ଲୋକ୍ ବି ନାଇଁ ଆଏବା। ଇଟା ସବୁ ତାର୍ ମିଛ୍ କହେବାର୍ ପରିଣାମ୍ କହି ସେ ପସ୍ତେଇ ହେଇ କାନ୍ଦି ପକଉଥିସି। ଇଆଡ଼େ ବାଘ୍ ଛପି ଛପି କରି ଆସି ସତ୍କେ ସତ୍ ରାଧୁଆକେ ଖାଇଦେସି। ସେଦିନ ସଞ୍ଜ ଗଡ଼ିଗଲେ ବି ରାଧୁଆ ଘରକେ ନାଇଁ ଆସ୍ବାର୍ ଦେଖି ଗାଁବାଲେ ଖୁଜାନୁରା କରି ଜାନସନ୍ ଯେ ସତେ ରାଧୁଆକେ ବାଘ୍ ଖାଇଦେଇଛେ। ସଭେ କନ୍ଦାବୁବା ହେଇ କହେସନ୍, "ମିଛ୍ କଥା କହେବାର୍ ଲାଗି ଆଜି ତାର୍ ଜୀବନ୍ ଗଲା। ଯଦି ସତ୍ କଥା କହୁଥିତା ହେଲେ ଆମେ ସଭେ ଦୌଡ଼ି ଆସିଥିତୁଁ, ଆର୍ ଆଜି ତାର୍ ଜୀବନ୍ଟା ବଞ୍ଚି ଯାଇଥିତା" କହି ସଭେ କାନ୍ଦି କାନ୍ଦି ଘରକେ ଫିରସନ୍।